ଆଜି ଆମେ ଆସିକିନା ପହଞ୍ଚି ଯାଇଛୁଁ ଆମର କଳାହାଣ୍ଡି ଜିଲ୍ଲା ନର୍ଲା ବ୍ଲକର ଘଣ୍ଟମାଲ ପଞ୍ଚାୟତର ଇନ୍ଦ୍ରମାଲ ଗାଁରେ। ଆଉ ଆମର ସାଙ୍ଗେ ଅଛନ୍ ଇନର୍ ମା ସମଲେଶ୍ୱରୀ SHG ଗ୍ରୁପର ମା ମାନେ, ଯେନ୍ ମାନେ କି ବହୁତ ପ୍ରକାର ଚାଷ କରୁଛନ୍ ଆଉ ସେ ତାଙ୍କର ଚାଷ କାମ ଲାଗି ସେମାନେ ଷ୍ଟେଟ୍ ଲେଭେଲରେ ଆୱାର୍ଡ ବି ପାଇଛନ୍। ତ ଆସୁନ୍ ଆମେ ସେ ଗ୍ରୁପର ମା ମାନଙ୍କର ସାଙ୍ଗେ କଥା ହେମା, ତାଙ୍କରନୁ ତାଙ୍କର ଚାଷ ବିଷୟରେ ପଚରାମା, ସେମାନେ କାଣା କାଣା ଚାଷ କରସନ୍, ତାଙ୍କରନୁ ପଚରେଇକିନା ବୁଝମା। ଜୁହାର, ମୁଇଁ ନିକି, ଆପଣ ମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ହଁ, ସରକାରୀ ସହଯୋଗ ତ ଆମକେ ମିଲିଛେ। ଆମେ 2018 ମସିହାରେ ଗ୍ରୁପ ଗଠନ କଲୁ, 10 ଜଣ ମା ହେଇକିନା। ଆଉ ସେତେବେଲେ ଆମେ କାଣା କରମୁ ଭାବିକିନା ନିକେ ପନିପରିବା, ଯେହେତୁ ଇ ଜାଗାରେ ଟିକେ ପନିପରିବା ଚାଷର ଅଧିକା ଚାହିଦା ଅଛେ, ତ ପନିପରିବା ଚାଷ କଲୁ। ଆରୁ ସେତେବେଲେ ଆମକୁ ଆତ୍ମା ତରଫରୁ ବି ମିଲିଛେ, ତାପରେ ମିଶନ ଶକ୍ତି ଆଡୁ ବି ଆମକୁ ସାହାଯ୍ୟ ମିଲିଛେ, OLM ଆଡୁ ବି ମିଲିଛେ। ଆରୁ ଆମେ ଷ୍ଟେଟ୍ ଲେବୁଲରୁ ପାଇଛୁଁ, ସେନ 10,000 ଟଙ୍କା ପ୍ରାଇଜ୍ ପାଇଛୁଁ। ଆଉ ଡିଷ୍ଟ୍ରିକ୍ଟ ଲେବୁଲରୁ ବି 15,000 ଟଙ୍କା ପାଇଛୁଁ। ଆଉ ମ୍ୟାଡ଼ାମ୍ ସାର୍ ମାନେ ସବୁବେଲେ, CDPO madam, BDO sir ସବୁବେଲେ ଆସନ୍, ଆମର୍ ଫିଲ୍ଡ ଭିଜିଟ୍ କରସନ୍, ସବୁ ଦେଖାଦେଖି କରିକିନା ଯାଏସନ୍। ଆଉ ଆଗକୁ ପ୍ରୋତ୍ସାହନ କରବାର୍ ଲାଗି ଆମକେ ବହୁତ ପ୍ରକାର ସାହାଯ୍ୟ ବି ସମସ୍ତେ କରସନ୍। ସେତେବେଲେ ଆମେ କାଣା କି 2018 ମସିହାରେ ଆମେ 7 ଏକର ଜାଗାରେ ନିକେ ପନିପରିବା ଚାଷ କରିଥିଲୁ ଆଉ ଧାନ ଚାଷ ବି କରିଥିଲୁ। ଆଉ ସେଟାକେ ଆସଲେ ଆଉ ସମସ୍ତେ ଦେଖାଦୁଖି କଲେ ଆଉ ଇ କରିକିନା ସିଲେକ୍ସନ୍ କରାହେଇଥିଲା ଆମ ଗ୍ରୁପକେ, ଆମର୍ ଇନୁ। ଆଉ ଡିଷ୍ଟ୍ରିକ୍ଟ ଲେବୁଲକେ ତାପରେ ଆମେ ଗଲୁ, ସେନ ତାପରେ ପ୍ରାଇଜ୍ ପାଇଥିଲୁ। ତାପରେ ପୁଣି ଚାଷବାସ ସବୁବେଲେ ଆଏସନ୍ ଫିଲ୍ଡରେ ଦେଖିକିନା ନିକେ ଆମକୁ ତାପରେ ଷ୍ଟେଟ୍ ଲେବୁଲରୁ ଆମେ ପାଇଥିଲୁ। ବହୁତ ବଢିଆ। ଆଗକେ ଆମେ ଡାଲ ପ୍ରୋସେସିଂ ମସିନ୍ କରବାର୍ ଲାଗି ଗୋଟେ କହିଛୁ, ଦେଇଛୁ। ତ ସେ ମସିନ୍ଟା ଆସଲା ପରେ ଆମେ ସେଟା ବି କରମୁ ବୋଲଛୁ। ଆଉ ଛତୁ ଚାଷ ବି କରମୁ ବୋଲିକିନା ଭାବୁଛୁ ସବୁ ମା ମାନେ। ଯେତେ ଆମର୍ ଦ୍ୱାରା ସମ୍ଭବ ହେବା, ଆମେ ଯେତେ କରିପାରମୁ ନିଜର ଘରୁଆ ଜୀବନରେ ଯେତିକି ସମୟ ବାହାର କରିକିନା, ବାକି ଯାହା ସମୟ ମିଲଲା ତ ଇନ ପନିପରିବା ଚାଷରେ ସବୁ ଘରର ତ ସକାଲୁ ଆମର ଯାହା ସବୁ ନିତ୍ୟକର୍ମ ଥିସି, ସବୁ କାମ ମାନେ କରି କୁରା ଦେସୁଁ। ଆଉ ଇନର ଯେତିକି କାମ ଅଛେ, ମା ମାନେ 10 ଜଣ ମିଶିକିନା ଆଏସୁଁ ଆର୍ ସମୟ ଦେସୁଁ। ଆଉ ଯଦି ବାକି ଯେନ୍, କେନ୍ ଦିନ କାହାର ଅସୁବିଧା ସୁବିଧା ହେଲା ବୋଇଲେ ବି ଯଦି ନାଇଁ କରିପାରଲୁ ସେଦିନ ବି ଲୋକ୍ ଲୁକା ଦୁଇଟା ଲଗେଇ ବି ଦେସୁଁ। ବହୁତ ବଢିଆ, ବହୁତ ବଢିଆ। ବନ୍ଧାକୁବି, ଫୁଲକୁବି ଆରୁ ଉଇଲ୍ ପିଆଜଟା ପଲା ପକା ହେଇଛେ, ନି ରୁପବାର୍ ଟା। ବିକ୍ରି ବଟା ଆମର୍ ଘରର୍ ପୁଅମାନେ, ମୁନୁଷ୍ ମାନେ ନେଲେ ଆର୍ ବିକ୍ରି ବଟା କରି। ଉଇଲ୍ ମାନେ, ପିଆଜ ମାନେ ସବୁ କରା ହଉଛେ। ମାନେ ଋତୁ ହିସାବରେ ଯାହା ବି ହେସି? ହଏ, ହଏ। ସବୁ କରସନ୍? ହଏ। ଏବେ ଇଟା କରିଛୁଁ, ଆର୍ ଇଟା ମାନେ ସରିଗଲେ ସେ ବୈଶାଖ ଚୈତ ପୁନି ଭଙ୍ଗା ବୁରବୁଟି ମାନେ ବି କରାହେବା। ତ ଆପଣମାନେ ଦେଖୁଥିଲେ, ଆମର ସାଙ୍ଗେ ଥିଲେ ମା ସମଲେଶ୍ୱରୀ SHG ଗ୍ରୁପର ମା ମାନେ, ଯେନ୍ ମାନେ କି ତାଙ୍କର ଚାଷ କାମ ବିଷୟରେ କହୁଥିଲେ, କାଣା କାଣା ଚାଷ କରିଥିଲେ, ଏବେ କାଣା କାଣା କରିଛନ୍, ଆଗକେ ଫେର୍ କାଣା କାଣା କରବା ଲାଗି ଚାହୁଁଛନ୍, ସେଟା କହୁଥିଲେ। ତ ନିହାତି ବହୁତ ଖୁସି ଲାଗ୍ସି ଗୁଟେ ଗାଁର ମା ମାନେ, ଯେନ୍ ମାନେ କି ଗାଁର ରହିଯାଇଛନ୍। ସହରର ମା ମାନେ ତ ମାନେ ଲୋକର ସାଙ୍ଗେ ଦେଖିକିନା ବହୁତ କିଛି କରୁଛନ୍, କିନ୍ତୁ ଗାଁରେ ଯେନ୍ ମା ମାନେ ଅଛନ୍, ସେମାନେ ଘରର କାମ ସାଙ୍ଗେ ସାଙ୍ଗେ ବି ଏନ୍ତା ବହୁତ ଚାଷ କରି ପାରୁଛନ୍, ବହୁତ କାମ କରି ପାରୁଛନ୍। ସେମାନେ ନିଜର ଚାଷ ବାସ କରିକିନା ସେଟା ବିକ୍ରି ବଟା କରିକିନା ଦୁଇ ପଇସା କମେଇ ପାରୁଛନ୍। ଆଉ ସେମାନେ ଏଥିର୍ ଲାଗି ଖୁସି ଲାଗୁଛି କି ସେମାନେ ଷ୍ଟେଟ୍ ଲେଭେଲରେ ଆୱାର୍ଡ ବି ପାଇସାରିଛନ୍ ସେଥିର୍ ଲାଗି। ତ ଯେନ୍ ମା ମାନେ ଦେଖୁଥିବେ, ସେମାନେ ନିହାତି ତାଙ୍କରନୁ ପ୍ରେରଣା ପାଇବେ। ଆଉ ଯେନ୍ ମାନେ ଘରେ ଅଛନ୍, ଗାଁ ମାନକେ ଅଛନ୍, ଘର ମାନକେ ଅଛନ୍, ସେମାନେ ନିହାତି ନିଜର ଘରେ ବି ନିଜର ଲାଗି କିଛି କରିପାରବେ। ବେଶୀ ଟାଇମ୍ ବି ଦେବାର୍ ନାଇଁ, ସେମାନେ ଯେତ୍କି ବି ନିଜର ଘରର କାମ ସରେଇକିନା ଯେନ୍ ଟିକେ ଟାଇମ୍ ବଲକୁଛେ, ସେଥିରେ ସେମାନେ ଚାଷ କରୁଛନ୍। ତ ନିହାତି ଯେନ୍ ମା ମାନେ ଦେଖୁଥିବେ, ସେମାନେ ତାଙ୍କର ଷ୍ଟୋରିରୁ ନିହାତି କିଛି ପ୍ରେରଣା ପାଇବେ। ତ ଆଜି ଲାଗି ଏତ୍କି ଥିଲା ଆଜିର ଭିଡିଓ। ଆପଣମାନେ କେନ୍ତା ଲାଗଲା ଆମକେ କମେଣ୍ଟ କରିନା କହେବେ। ଇ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ତ ଆମର ପେଜ୍ ପହରାକେ ଲାଇକ୍ କରବା ଲାଗି ନାଇଁ ଭୁଲବେ। ଆଉ ଯଦି ଆପଣ ୟୁଟ୍ୟୁବରେ ଦେଖୁଛନ୍, ତ ଆମର ଚ୍ୟାନେଲ୍ ପହରାକେ ସବସ୍କ୍ରାଇବ୍ ଆଉ ସେୟାର କରବା ଲାଗି ନାଇଁ ଭୁଲବେ। ଆଉ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଦେଖୁଥାଉନ୍ ଟୁକେଲ ପାୱାରର ପହରା। ରହୁଛେଁ, ଜୁହାର।